ଗାମଛା ଗୁମଛି ଧରିକିରି ଇଟା କାହିଁ ଯାଉଛେ ବୋଲି ଭାବୁଥିବ ନା? ଇଟା ଆମେ ଯାଉଛୁ ବନ୍କେ ଗାଧି। ବହୁତ ଦିନ ହେଲାନ ମୁଇଁ କେବେ ବନ୍ଧେ ନି ଗାଧୁଥାଇ, ତ ଆଜି ମୁଇଁ ଆଉ ମୋର୍ ବହେନ୍ ଯାଉଛୁ ବନ୍କେ ଗାଧି। ତ ଦେଖିପାରୁଥିବ, ଆମର୍ ଇଆଡ଼େ ଧାନ୍ ଧୁନା କାଟି ସାରଲେନ, ଆଉ ଯେନ୍ ଜଙ୍ଗଲ ବାକି ଦିଶୁଛେ, ସେ ଭିତରେ ହିଁ ଅଛେ ଆମର୍ ବନ୍। ଚାଲ ଦେଖମା। ଜଙ୍ଗଲ ଯେନ୍ ହିସାବେ ଖାପିଛେ ଯେ ବନ୍ ବାକି ଦିଶବାର୍ ନାଇଁ। ଆଉ ଇଟା ଆମର୍ ଘାଟ୍, ସିଆଡ଼େ ନାନାଟେ ଗାଧୁଛନ୍, ସେ ତାକୁ ଇଗ୍ନୋର କରବ। ଆଉ ବନ୍ଟା ଏତେ କେଚରା ହେବାର କାରଣ ଇଟା ଯେ ବନ୍କେ କେହି ଗାଧି ଆସନ୍ ନାଇଁ। ଆଉ ଏବେ ଇଟା କେନାଲ ପାଏନ୍ ବନ୍ଦ ଅଛେ ବୋଲି ପ୍ରାୟ ଲୋକ୍ ଗାଧି ଆସୁଛନ୍। ଇ ଯେନ୍ ଲହ ଦେଖୁଛ, ଇଟା ଲହ ଏ କି ଚେର୍ ଏ ଯେ ତ ମୁଇଁ ନାଇଁ ଜାନି, ବାକି ଇଥିରେ ଆମେ ଛୁଆ ବେଲେ ବହୁତ ଦୁଲିଛୁଁ, ଆଉ ଦୁଲି ଦୁଲି ମାନେ ଦୌଡ଼ି ଦୌଡ଼ି ପାଏନ୍କେ ଡେଗଉଥିଲୁ। ଆଉ ଇଟା ଆମର୍ ମାଉଲି ମା, ମାଉଲି ସମଲେଇ ଯେନ୍ କହେସନ୍, ଆମର୍ ଗାଁ ପୂଜାରେ ଏଇ ଜାଗାରେ ଆମେ ପୂଜା କରସୁଁ, ମାନେ ଗାଁ ପୂଜା ହେସି ଇନେ। ଆଉ ଏବେ ତ ବହୁତ କେଚରା ଦିଶୁଛେ, ବୋଧେ ବନ୍କେ କେହି ନାଇଁ ଗାଧି ଆଏବାର୍। ଆଉ ଇଟା ଆମର୍ ପିଲା ଘାଟ ଏ। ଇଟା ଦେଖ ବ୍ରିଜ୍, ମାନେ ଇଟା ଘାଇ ଏ, ବନ୍ଧ ଯେତେବେଲେ ସଫା କରସନ୍, ବନ୍ଧେ ବହୁତ ପାଏନ୍, ମାନେ ପେକ୍ ପାଏନ୍ ଭରି ଦେସନ୍, ଏଇ ଜଙ୍ଗଲ ପତର ସବୁ ଓହ୍ଲାସନ୍ ଇ ଜାଗାରେ। ଇଟା ବନ୍ଧକେ କାଟିଛନ୍। ଆଉ ଦେଖ ତଲ୍ ଆଡ଼େ ଇଟା ପାଏନ୍ ଯିବାର୍ ଲାଗି ଅଛେ। ସିଆଡ଼େ ସବୁ ମହିଳା ମାନେ ଯାଏସି। ଆଉ ଇ ବ୍ରିଜ୍କେ ଦେଖଲେ ତ ମତେ ମହା ଡର୍ ଲାଗ୍ସି ବା, ଏନ୍ତାନୁ ଯିବାର୍ ଲାଗି ଗୋଡ଼ ହାତ ଥରି ଯାଏସି। ବାକି ଦେଖ କେଡ଼େ ତର୍ସରେ ମୁଇଁ ଯାଉଛେଁ, ମାନେ ସର୍ କରସି ଜୀବନଟା। ହଇ ତାକେ ଦେଖ, ଟିଙ୍ଗ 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 ଭଲେ ହେବା, ତାକେ ଡର୍ ନା ଲାଗେ। କେନ୍ ଯଦି ଅକଲିଆ ମନୁଷଟେ ଆମର୍ ବନ୍ଧକେ ଦେଖବା ବେଲେ ଭାବବା କେଁ, ତାକେ ବନ୍ଧ କହୁଛନ୍ ପାଏନ୍ କେନ୍ ଅଛେ ବୋଲି। ଯେନ୍ ହିସାବେ ପୁନି ପତର୍, ଜଙ୍ଗଲ, ଏଇ ଲଟା ଲୁଟି ଖାପି ହେଇଛେ ଯେ ଦେଖଲେ ପଡ଼ିଆଟେ କେଁ ବଲବୁ, ଲେକିନ୍ ନାଇଁ, ବନ୍ଧ ଏ, ପାଏନ୍ ଅଛେ, ଆଉ ବହୁତ ଥଣ୍ଡା ବି ଲାଗ୍ସି ଆମର୍ ବନ୍ଧ। ଇଟାକେ, ଇ ଜାଗାକେ ବଣକଟା ବୋଲି କହେସୁଁ। ଆଉ ଇ ଯେନ୍ ଦେଖୁଛ ଖାଲି ସ୍ପେସ୍, ମାନେ ଇନେ ଆମେ ନ୍ୟୁ ଇୟର୍ରେ ଭୁଜି ଭୁଜା କରସୁଁ, ଆଉ ଇ ବର୍ଷ ବି କରିପାରୁଁ, ଚୁଇଲ୍ ବି ଅଛେ ଦେଖ। ଆଉ ଇ ଯେନ୍ ଦେଖୁଛ ଇଟା ପଡ଼ିଆ ପଡ଼ିଛେ, ମାନେ ପାଏନ୍ ଅଛେ, ଇନେ ବହୁତ ସାରା ପଦମ୍ ଫୁଲ୍ ଫୁଟ୍ସି। ଏଇଟା ଦେଖ ଚୁଲ୍ହା ବି ଅଛେ, ଆଉ ଲାଗି ଲାଗି ଆମର୍ ଉପର୍ ତଲ୍ ହେଇକରି ତିନିଟା ବନ୍ ଅଛେ। ଏ ହେ ବୁଆ, ଏ ପେତେନ୍ କେନ୍କେ ଚଢ଼ିଛେ ଇଟା? ମରି ବାଟେ। ଆଉ ଚାଲ ତମକୁ ଦେଖାମି ଏବେ ତିନିଟା ବନ୍ କେନ୍ତା କେନ୍ତା ଲାଗିକିନା ଅଛେ। ଇଟା ଗୁଟେ ହେଲା ବଣକଟା, ଏନ୍ତା ମଝିଥି ଆଏର୍ ଅଛେ, ଇଟା ଗୁଟେ ମଝିରେ ବନ୍ଧ ଅଛେ, ଆଉ ସେ ହେ ଯେନ୍ ଖେଜୁର୍ ଗଛ୍ ଅଛେ, ସେ ପାରେ ଯେନ୍ ପାଏନ୍ ଦିଶୁଛେ, ସେଟା ଗୁଟେ ବନ୍ଧ। ସେ ବନ୍ଧେ ଗାଧସନ୍, ବାକି ଇ ଦୁଇଟା ବନ୍ଧ ଇଟା ପଡ଼ିଆ ପଡ଼ିଛେ। ସେ ଚଢ଼ବା ମୁଇଁ ଟିକେ ନାଇଁ ଚଘି ଦେଖଲେ ହେବା? ମୁଇଁ ବି ଚାର୍ ଗୁଡ଼ିଆ ହେଇକିନା ଚଢ଼ିଲି, ଆଉ ବିଶ୍ୱାସ କର, ଗୋଡ଼ ପୁରା ଥରଥରି ଯାଉଥିଲା, ଲେକିନ୍ ଚଘ୍ସି ବୋଇଲି ଆଉ ଚଘିଛେଁ, ଆଉ ପୁରା ମସ୍ତ ଦିଶୁଥିଲା, ଲେକିନ୍ ଭିଉ ପୁରା ଗ୍ରୀନ୍ ଗ୍ରୀନ୍। ଉପରୁ କିଛି ଏନ୍ତା ଭିଉ ଅଛେ, ଆଉ ମସ୍ତ ଦିଶୁଛେ ପୁରା ଗ୍ରୀନ୍ ଗ୍ରୀନ୍, ତଲେ ପାଏନ୍ ଟିକେ ଟିକେ ବି ଅଛେ। ଆଉ ମୋର୍ ତ ଗୋଡ଼ ହାତ ପୁରା ଥରଥରି ଯାଉଥିଲା, ଲେକିନ୍ ଗୁଟେ ବାହିନେ ଅଲଝିଛେଁ, ଏଇଟା ଭିଡ଼ିଓ ବନଉଛେଁ। ଏଟା ଗାଧି ଗୁଧା କରି ପଲେଇ ଆଇଲୁ। ଆମର୍ ବନ୍ କେନ୍ତା ଲାଗଲା? ପୁରା ଜଙ୍ଗଲ ଏ ନା ଆମର୍ ବନ୍ଟା। ଆଉ ଏଟା ଘରକେ ଆଇଲି କି ଦେଖିଲି ଯେ ମୋର୍ ମା କୁଲୁଥ୍ ଦାଏଲ୍ ବସେଇଥିଲା। ଆଉ ମତେ କହେଲା କି ତୁଇ ଆଜି ରାନ୍ଧ ତ, କେନ୍ତା ଲାଗୁଛେ ଦେଖମା ବୋଲି। ତ ଚାଲ ତମେ ମାନେ ବି ଦେଖ କେନ୍ତା ମୁଇଁ ରାନ୍ଧୁଛେଁ ଯେ। ମିର୍ଚା, ଲେସୁନ୍, ମିର୍ସିଙ୍ଗା ପତର୍କେ ଇନୁ ଆନିକି ରଖି ପକାଲି। ଆଉ ଏଥି ଦାଏଲ୍ ସିଝେଇଥିଲି, ଇଟା ଦେଖୁଛେଁ ସିଝଲାନ କି ନି ବୋଲି, ଆଉ ସିଝୁ କି ନାଇଁ ସିଝୁ ପରଜି ଦେମି ନ, ମତେ ବୋର୍ ଲାଗଲାନ। ଆଉ ଏଟା ଫାର୍ଷ୍ଟ ଟାଇମ୍ ଲାଗି ରାନ୍ଧୁଛେଁ। ଆଉ କଢ଼େଇକେ ଇନୁ ଆନିକିନା ବସେଇଦେଲିନ, ଏଥିରେ ତେଲ୍ ବି ଦେଇ ଦେଇଛେଁ, ତମକୁ ମାନଙ୍କୁ ଦେଖେଇ ନାଇଁ ପାରଲି। ଆଉ ଏବେ ସୁର୍ଷୋ ଗୁଡ଼ା ଇନୁ ଦେଇଦେମି। ଆଉ ସୁର୍ଷୋ ଯେନ୍ତା ଫୁଟ୍ବା କି କାଟ୍ଲା ମିର୍ଚା ଯେନ୍ ରଖିଥିଲି, ସେ ମିର୍ଚାକେ ଦେଇଦେମି। ଆଉ ମିର୍ଚା ତ ଯେନ୍ତା ଫାଟୁଥିଲା ଯେ ମହା ଡର୍ ଲାଗୁଥିଲା। ତାପରେ ଇନୁ ଲେସୁନ୍କେ ଦେଇଦେଲି, ଆଉ ଲେସୁନ୍କେ ପୁରା ଭାଜ୍ମି ଲାଲ୍ ହେବାର୍ ତକ୍, ଲାଲ୍ ବେଲେ ଜହର୍ ଲାଲ୍ ନାଇଁ, ଲାଲ୍ ହେବାର୍ ତକ୍ ଟିକେ ଭାଜିଦେମି। ଆଉ ତାପରେ ସେ ପତର୍ ଯେନ୍ ରଖିଥିଲି, ସେ ପତର୍କେ ବି ଦେଇଦେମି। ଆଉ ପତର୍ ଦେଇଦେଲି ତ ଯେନ୍ ଚଡ଼ଚଡ଼ାଲା ଯେ ବୁଆ କହେଲି। ଭାଜି ଭୁଜା ଦେଲି, ଆଉ ସେ ଦାଏଲ୍ ଇନୁ ଚାମଚେ ଦେଇଦେମି। କିଏ ଜଣେ କେନ୍ତା ରାନ୍ଧସନ୍ ଯେ, ମୁଇଁ ତ ଯେନ୍ତା ଜାନ୍ଲି ହେନ୍ତା ରାନ୍ଧଲି, ଆଉ ଭାବୁଥିଲି ଭଲ୍ ଲାଗ୍ବା କେଁ ବୋଲି, ଲେକିନ୍ ବିଶ୍ୱାସ କର, ଖାଇଲା ବେଲେ ତେଲ୍ ତେଲ୍ ହିଁ ଲାଗୁଥିଲା, ଭଲ୍ ନାଇଁ ଲାଗୁଥିଲା। ଫାର୍ଷ୍ଟ ଟାଇମ୍ ରାନ୍ଧିଛେଁ, ଆଉ ଦାଏଲ୍ କଲିଆ ଦିଶୁଛେ ନାଇଁ କବ, କୁଲୁଥ୍ ଦାଏଲ୍ କଲିଆ ହିଁ ଦିଶସି। ଖାଇବାର୍ ଲାଗି ଇନୁ ମୁଇଁ ଆନି ପକାଲି, ଆଉ ଏଇଟା ସକାଲର୍ ନାସ୍ତାର ଆଲୁ ଟିକେ ଥିଲା, ମାନେ ଆଲୁ ଝୋଲ୍, ଆଉ ଏଇଟା ଯେନ୍ ରାନ୍ଧିଥିଲି ଦାଏଲ୍, ଆଉ ଅଲଗା କିଛି ନାଇଁ ରାନ୍ଧି। ଏଇଟା ହିଁ ଆମର୍ ଆଜିର ଲଞ୍ଚ। ଆଉ ଆମର୍ ଘରର୍ ଆଉ ଗୁଟେ ଜଣେକେ ଦେଖାବାର୍ ଲାଗି ଯାଉଛେଁ, ଦେଖ, ଆମର୍ ମିଟୁ। ଇତାର୍ ଗୁଟେ ଏନ୍ତା ଅଭ୍ୟାସ୍ ଯେ ତାକେ ଅଲଗା ପ୍ଲେଟ୍ରେ ଦେବ ବେଲେ ଇ ନାଇଁ ଖାଏ। ଏଟାକେ ସକାଲୁ, ରାତି, ଦିପହରେ ସବୁବେଲେ ଖୁଆବାର୍ ପଡ଼୍ସି। ଆଉ ଖୁଏଇଦେଲେ ହିଁ ଖାଏସି, ତାକେ ଅଲଗା ଗିନାରେ ଦେଲେ ଇ ଖାଏ ନାଇଁ। ମୁଖେ ପାଲେ ଦିନ ସାରା ରହିଯିବା, ଲେକିନ୍ ମୋର୍ ହାତୁ ହିଁ ଖାଏବା। ଆଉ ମୋର୍ ହିଁ ଅଭ୍ୟାସ୍ ଅଛେ ତାକେ ଖୁଆବାର୍, ମତେ ବି ନାଇଁ ଖୁଆଲେ ଭଲ୍ ନାଇଁ ଲାଗେ, ଆଉ ମୁଇଁ ଡେଲି ତାକେ ଖୁଏଇ ବି ଦେସି। ଚାଲ, ଏତେ ଥିଲା ମୋର୍ ଆଜିର ବ୍ଲଗ୍। ତମକୁ ମାନଙ୍କୁ ଯଦି ମୋର୍ ଇ ଫାର୍ଷ୍ଟ ବ୍ଲଗ୍ ଭଲ୍ ଲାଗଲା, ତ please like, comment, share and subscribe କରିଦେବ।